କ୍ରିକେଟ ପ୍ରେମୀ ଯେତେ ମୋର୍ ଭାଇ ଆର୍ ବହେନ୍ ମାନେ ଅଛ, ସବକର୍ ଲାଗି ଗୁଟେ ଦୁଃଖର ଖବର। ଆର୍ ଦୁଃଖର ଖବର ହେଲା ଇଟା କି ଯେନ୍ ଆମର୍ ଓକେ କ୍ରିକ୍ ୟୁଟ୍ୟୁବ ଚ୍ୟାନେଲଟା ଥିଲା, ଯାର୍ କି 17ରୁ 18 ହଜାରଟା ସବସ୍କ୍ରାଇବର ଥିଲେ, ସେ ଚ୍ୟାନେଲଟା ଭାଇ ଇଛେନ୍ ଡିଲିଟ୍ ହେଇ ସାରିଛେ। ଓକେ କ୍ରିକ୍ ଗୁଟେ ଏନ୍ତା ଚ୍ୟାନେଲ ଥିଲା, ଯାର୍ ଦ୍ୱାରା କି ଭାଇ ଲୋକାଲ କ୍ରିକେଟକେ ସେ ଆଗକେ ନେଇ କରି ଯାଉଥିଲା, ଲୋକାଲ କ୍ରିକେଟକେ ସେ ସପୋର୍ଟ କରୁଥିଲା ଆର୍ ଲୋକାଲ କ୍ରିକେଟର ମାନକେ ସପୋର୍ଟ କରୁଥିଲା। ଇ ଚ୍ୟାନେଲ ଦ୍ୱାରା ଆମର୍ ଲୋକାଲ କ୍ରିକେଟର ମାନକେ ଲୋକ୍ ଜାଣୁଥିଲେ, ଲୋକମାନେ ଘରେ ଥାଇ କରି ଲୋକାଲ କ୍ରିକେଟକେ ଦେଖି ପାରୁଥିଲେ। ଲେକିନ୍ ଭାଇ, ସେ ୟୁଟ୍ୟୁବ ଚ୍ୟାନେଲଟା ଏବେ ଆର୍ ୟୁଟ୍ୟୁବରେ ନା, ସେଟା ଭାଇ ଡିଲିଟ୍ ହେଇ ସାରିଛେ। ଦେଖ ଭାଇ, ଗୁଟେ ୟୁଟ୍ୟୁବ ଚ୍ୟାନେଲକେ ଗ୍ରୋ କରବାଟା ନା ଗୁଟେ ଛୋଟିଆ ମୁଟିଆ କଥା ନାଇଁ ସେ। ଯେନ୍ତା ଗୁଟେ ଗଛକେ ଭାଇ ଛୋଟରୁ ବଡ଼ କରବାକେ, ଫଲ୍ ଫଲବା ତକ୍ ଭାଇ ଆମକେ ପାଏନ୍ ଦେବାକେ ପଡ଼ସି ଆର୍ ଧୈର୍ଯ୍ୟର ସହିତ ତାର ଯତ୍ନ ନେବାକେ ପଡ଼ସି, ସେନ୍ତା ଭାଇ ୟୁଟ୍ୟୁବ ଚ୍ୟାନେଲକେ ବି ବହୁତ ପରିଶ୍ରମ, ବହୁତ ତପସ୍ୟାର ସହିତ ଭାଇ ଆମକେ ତାର ଯତ୍ନ ନେବାକେ ପଡ଼ସି, ସେଟା କଣ୍ଟେଣ୍ଟ ଡାଲବାକେ ପଡ଼ସି। ଆର୍ ଗୁଟେ ୟୁଟ୍ୟୁବ ଚ୍ୟାନେଲ ଡିଲିଟ୍ ହେବାଟା ଭାଇ ଗୁଟେ କ୍ରିଏଟର ଛଡ଼ା ଆର୍ କେନ୍ ବି ସେ ଦୁଃଖକେ ନାଇଁ ଜାନିପାରେ। ତ ଭାଇ, ଇଛେନ୍ ଆମର୍ ସପୋର୍ଟ ଦରକାର ଅଛେ ଓକେ କ୍ରିକ୍ ୟୁଟ୍ୟୁବ ଚ୍ୟାନେଲକେ। ଆର୍ ଗୁଟେ ନୂଆ ଚ୍ୟାନେଲ ସେମାନେ ବନେଇଛନ୍, ତ ଏବେ ତମେ ୟୁଟ୍ୟୁବକେ ଯାଇକରି ସେ ଓକେ କ୍ରିକ୍‌କେ ଭାଇ ସବସ୍କ୍ରାଇବ କର ଆର୍ ଲୋକାଲ କ୍ରିକେଟକେ ଆଗକେ ନେବାକେ ଭାଇ ନିଜର ସପୋର୍ଟ ଦେଖାଅ।